ତ hello guys, welcome to my mini vlog. ଆଜି ଇଟା ମୁଇଁ ଆମର୍ ସ୍କୁଲ ଆଡେ ବୁଲି ଯାଇଥିନି। ଆର୍ ଇଟା ମୋର୍ ସାଙ୍ଗ ଗୁଟେ ଦେଖିର କେନ୍ତା ମଡାକେ ଧରି କେନ୍ତା ଆକ୍ସନ କରୁଛେ ଯେ। ଆରୁ ମଡା ଗଛ ବି ତାକର୍ ଟା ନା, ମଡା ବି ଧରି କେଡେ କେଡେ ହେଇଛେ ଯେ। ଲେକିନ୍ ପାଚା ପୁଚି କରବାର୍ ନାଇଁ। ପାଚା ପୁଚି କରିଥିଲେ ମୋର୍ ସାଙ୍ଗେ ତୁଲି ଆନ୍ ଖେମୁ ନା ବୋଲଥିତି। ଆରୁ ଆକ୍ସନ ବି ଦେଖି ଦେଖ, କାଟମୁ କେ ବୋଲୁଛେ। ଲେକିନ୍ ନେ ପାଚବା ଯେ ତୁଲି କରି ନେ କାଟୁ। ଲେକିନ୍ ତୁଲିରେ କାଟଲେ ବି ହେବା, ଲେକିନ୍ ଶାଗ ରାନ୍ଧଲେ ହେବା। ଆରୁ ଆମେ ତ ମଡା ଶାଗ ଖାଉ ବି ନାଇଁ, ହେଥିର୍ ଲାଗି ନେ ତୁଲୁ। ତ ଗାଇସ୍, ମଡା ତ ତୁଲି ନାଇଁ ପାରୁ, ନାଇଁ ଖାଉଁ ଯେ, ହେଥିର୍ ଲାଗି ଦେଖି ଦେଖ କାଟମୁ ବୋଲେ ଆର୍ ପାରେ ବରା କରୁଛେ। ଜବରଦସ୍ତି କାଟମୁ ବୋଲେ ବେଡ଼ା ପୁଲିସ ବରା କରୁଛେ। ବେଡ଼ା ପୁଲିସ, ମଡା ନାଇଁ କାଟବା ତ କେତେବେଲେ ବି ତୋକେ ନାଇଁ ଛାଡ଼ବେ। ଦେଖରେ କେନ୍ତା ବାତ୍ ଛେକିଛେ ଯେ। ଆରୁ ମୋର୍ ପାଛେ ମଡା ନାଇଁ କାଟବା ତ କେତେବେଲେ ଛାଡ଼େ ବି ନାଇଁ ହେନ୍ତି ଲାଗୁଛେ। ଆର୍ ଦେଖି ତ ଡିରେ ଘିଚଲା କେନ୍ତା ମୋର୍ ଉପରେ ଫିକି ଦେଇଥିଲା ନା। କେନ୍ତା ରେ ମୋର୍ ଉପରେ ନାଇଁ ପଡଲା ଯେ। ନାଇଁ ପଡଲା ବେଲେ ମୁଇଁ ହସିଥିଲା ଯେ କେନ୍ତା ଆକ୍ସନ କରୁଛେ ଯେ। କେବେ ଏନ୍ତା ଆକ୍ସନ କରିଥିଲା କି ନାଇଁ? ନାଇଁ। ଆର୍ ଯେତେ ମୁଇଁ ପହଞ୍ଚି ଗଲେ ସେତେ ମୋକେ ନର୍ଦି ଆନୁଛେ। ଆରୁ ନାଚି ଟିକେ ଦେ ବେଲେ କେନ୍ତା ନାଚି ଦଉଛେ ଦେଖି ଦେଖ। ଆର୍ ଦେଖି ତ କେନ୍ତା ବରା କରୁଛେ ମଡା କାଟୁ ବୋଲି କରି। ମଡା ନାଇଁ କାଟୁ ବୋଲି ଦେଖି ଦେଖ ଡିର୍ କେ ଧରି କେନ୍ତା ସାଇକଲ ରେ ପିଟୁଛେ ଯେ। ଚାଲ, ଆଜିର ମିନି ବ୍ଲଗ ଏତ୍କି ଥିଲା ନା, ଚାଲ କାଲକା ନୂଆ ମିନି ବ୍ଲଗ ନାଇଁ ମିଲୁଛେ।